ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଗୁରୁ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେମାନେ ବି ବହୁତ ଭଲରେ ଅଛୁଁ। ଦେଖୁନ୍, ଏଇଟା ଆଜିର ଭିଡ଼ିଓଟା ଷ୍ଟାର୍ଟ କଲିନ ମୁଇଁ ସକାଲୁ। ଏଇଟା ଗାଧେଇକରି ପୂଜା ପାଠ କରି ସାରିଲିନ। ତାପରେ ଇଆଡ଼େ ମୁଇଁ ଭାତ ବସେଇ ଦେଇଥିଲି, ଦେଖୁନ୍ ଏଇଟା। ଆଉ ତାପରେ ଆଜି ମୁଇଁ କିଛି ଟିଫିନ୍ ନାଇଁ କରି ସକାଲୁ, ଘରେ ତାର୍ ମାନେ ନାଇଁ ବନେଇ, ବାହାରୁ ଘିନି ଆନିଥିଲୁ ଇଟଲି। ସମସ୍ତେ ଖାଇସାରିଥିଲେନ, ଏଇଟା ମୋର୍ ଲାଗି ଥିଲା। ତ ଏଇଟା ମୁଇଁ ବାହାର କରିଛେଁ ଖାଇବାର୍ ଲାଗି, ଦେଖୁନ୍। ଆଉ ଏଇଟା ଚାଉଲଟା ଲଗେଇଥିଲି, ପାଏନ୍ ଫୁଟୁଥିଲା ଯେ, ତାପରେ ଏଇଟା ମୁଇଁ ଖାଇଦେବି। ତାପରେ ଖାଇସାରିଲେ ଫିର୍ ଆଗକେ କାଣା କାଣା ରାନ୍ଧବି ଦେଖୁନ୍। ତାପରେ ଏଇଟା ମୋର୍ ଖାଇସାରିଲି, ତାପରେ ଏଇଟା ମୋର୍ ଭାତ୍ ହେଇଯାଇଥିଲା, ତ ଭାତ୍ ମୁଇଁ ଏଇଟା ଗାଲି ଦଉଛେଁ। ଆଉ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ କରବାର୍‌କେ ନା ଭୁଲବେ, ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଯେନ୍‌ମାନେ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ଲାଇକ୍, ସେୟାର, ଲାଇକ୍ ଟିକେ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଦେଖୁନ୍, ଏଇଟା ମୁଇଁ ଭାତ୍ ଏନ୍ତା କରି ଗାଲି ନଉଛେଁ। ଆଉ ଆଜି ହଉଛେ ମଦର୍ସ ଡେ, ତ ସବୁ ମା ମାନଙ୍କୁ ହ୍ୟାପି ମଦର୍ସ ଡେ। ଆଉ ଦେଖୁନ୍, ଏଇଟା ମୋର୍ ଭାତ୍ ହେଇଗଲା। ତାପରେ ଆଜି ମୁଇଁ ରାନ୍ଧିଥିଲି ପଣସ୍ ତରକାରୀ ଆଉ କୁଲେର୍ ଶାଗ୍। ନୂଆ ନୂଆ ଜିନିଷ୍ ଦୁଇଟା ରାନ୍ଧିଥିଲି ଆମେ। ଇ ବର୍ଷ ଆଜି ଏଇଟା ପହେଲା ପଣସ୍ ତରକାରୀ ରାନ୍ଧିଛୁଁ, ନାଇଁ ରାନ୍ଧିଥାଇ। ତ ମୁଇଁ କେନ୍ତା କରି ପଣସ୍ ତରକାରୀ ରାନ୍ଧସିଁ, ଆପଣମାନଙ୍କୁ ଦେଖାବି। ଆଉ ଆପଣମାନେ କେନ୍ତା ରାନ୍ଧସନ୍, ମତେ କମେଣ୍ଟରେ ବତାବେ। ମୁଇଁ ଯେନ୍ତା ରାନ୍ଧସିଁ ହେନ୍ତା ରାନ୍ଧସନ୍ କି ଅଲଗା ରାନ୍ଧସନ୍ କି କେନ୍ ହିସାବେ ରାନ୍ଧସନ୍, ମତେ ଟିକେ ବତାବେ। ସୋ, ଯେନ୍ତା ରାନ୍ଧଲେ ପଣସ୍ ଭଲ୍ ଲାଗ୍ସି, ବାକି ଯାର୍ ଯେନ୍ତା ଗୁଟେ ପସନ୍ଦ ତ ଯେ ଯେନ୍ ହିସାବେ ରାନ୍ଧି ପାରଲା, ବଏଲେ ମୁଇଁ ଯେନ୍ତା ରାନ୍ଧସିଁ ହେନ୍ତା ଦେଖୁନ୍, ଆପଣମାନଙ୍କୁ ଦେଖାବି। ତ ମୋର୍ ଭାତ୍ ହେଇଗଲା। ପୁରା ଟିକେ ଯଦି ଥିର୍ ଥୁରା ଥିବା ବଏଲେ ସବୁ ଶୁଖା ହେଇକିରି ଇଏ ପଲେଇ ଆସ୍ବା ବୋଲିକି ଏନ୍ତା କରି ଆର୍ ଟିକେ ଗାଲି ଦଉଛେଁ। ଶୁଖା ଭାତ୍ ଆଜି କରିଥିଲି, ପଖାଲ୍ ନା କରି, ବଏଲେ ହେଥିର୍ ଲାଗି ଶୁଖା କରି ଗାଲବାର୍‌କେ ପଡୁଛେ। ତାରପରେ ଏଇଟା ଭାତ୍ ମୋର୍ ହେଲା। ତାପରେ ଏଇଟା ଦାଏଲ୍ ବସେଇନେବି। ଜଲ୍ଦି ହେବା ବୋଲି ମୁଇଁ ପ୍ରେସର୍ କୁକର୍‌ଥି ଦାଏଲ୍ ବସେଇ ଦେସିଁ, କରେଇଥି ବସାଲେ ବି ସିଝସି ବାକି ଲେଟ୍ ହେବା, ବଏଲେ ହେଥିର୍ ଲାଗି ଏଇଟା ମୁଇଁ ପ୍ରେସର୍ କୁକର୍‌ଥି ଦାଏଲ୍ ବସେଇଦେବି। ଦେଖୁନ୍, ଏଇଟା ମୋର୍ ଦାଏଲ୍ ହେଲା, ବସେଇ ନେଲି ଏଇଟା ଦାଏଲ୍। ପ୍ରେସର୍‌ଥି କାଣା ଯୁଡ଼ି ସିଟି, ମୁଗ୍ ଦାଏଲ୍ ଏ ତ, ବଏଲେ ଭାଜ୍ଲା ମୁଗ୍ ଦାଏଲ୍ ଯୁଡ଼ି ସିଟି ମାରଲେ ବି ହେଇଯାଏସି, ବଏଲେ ହେଥିର୍ ଲାଗି ମୁଇଁ ପ୍ରେସର୍‌ରେ ବସେଇ ଦେସି। କରେଇଥି ରାନ୍ଧଲେ ବି ଲେଟ୍ ଲାଗ୍ବା, କେତେବେଲ୍ ତକ୍ ସିଝଉଥିବି। ତାପରେ ଏଇଟା ଦେଖୁନ୍, ପନସ୍ ମୁଇଁ କାଟିଥିଲି, ଆଉ କାଟିକରି ଟିକେ ଏଇଟା ସିଝେଇ ଦେଇଥିଲି, ନୁନ୍ ଟିକେ ହଲ୍ଦି ଟିକେ ଦେଇକରି ସିଝେଇ ଦେଇଥିଲି। ତାପରେ ଏଇଟା ହେଇଗଲା, ମୋର୍ ପନସ୍ ବି ସିଝି ଯାଇଥିଲା। ତାପରେ ମୁଇଁ ଏଇଟା ଦାଏଲ୍ ପରଝି ଦେଇଥିଲି, ଦାଏଲ୍ ପରଝି ସାରିକରି ଦେଖୁନ୍, ଏଇଟା ମୁଇଁ ପନସ୍ ଏନ୍ତା କରି ରାନ୍ଧସିଁ। ହେଥି ମୁଇଁ ଚାଉଲ୍ ଗୁଣ୍ଡ, ଆରାରୁଟ୍ ପାଉଡର୍ ଦେଲେ ହେସି ଯେ, ମୋର୍‌ନୁ ଆରାରୁଟ୍ ପାଉଡର୍ ନାଇଁ ଥାଇ ବୋଲି ମୁଇଁ ଚାଉଲ୍ ଗୁଣ୍ଡ ଟିକେ ଦେଇ ଦେଇଥିଲି, ଆଉ ବେସନ୍ ଟିକେ ଦେଇ ଦେଇଥିଲି, ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ସବୁ ଏଇଟା ସାନି ଦେଇଥିଲି ଏଇଟାକେ। ତାପରେ ତେଲ୍ ଟିକେ ଦେଇକରି ଛାନିଦେବି ସେଟାକେ, ଛାନିକରି ଫିର୍ ସେଟାକେ ତରକାରୀ ରାନ୍ଧବି। ଦେଖୁନ୍, ଏଇଟା ମୁଇଁ ରାନ୍ଧୁଥିଲି କୁଲେର୍ ଶାଗ୍। କୁଲେର୍ ଶାଗ୍, ଦେଖୁନ୍, ମୁଇଁ ଏନ୍ତା କରି କୁଲେର୍ ଶାଗ୍ ରାନ୍ଧସିଁ। ତେଲ୍, ସୁର୍ଷୋ, ମିର୍ଚା ଦେଇଦେଲି, ପିଆଜ୍ ଦେଇଦେବି ଏଇଟା। ତାପରେ ପିଆଜ୍ ଟିକେ ଭାଜି ହେଲେ ଶାଗ୍ ଦେଇଦେବି। ଦେଖୁନ୍, ଏଇଟା ପିଆଜ୍ ଭାଜୁଛେଁ, ପିଆଜ୍ ଜହ ଲାଲ୍ ପୁରା ନା କରେ, ଟିକେ ଲାଲ୍ ଲାଲ୍ ହେଲେ ତାପରେ ଶାଗ୍ ଦେଇଦେଲେ ଠିକ୍ ହେସି, ନହେଲେ ପୁଡ଼ଲା ମେତାର୍ ହେଇଯିବା ବଏଲେ ପିତା କରବା ଶାଗ୍, ବଏଲେ ହେଥିର୍ଲାଗି ବେଶୀ ଲାଲ୍ ନା କରେ ମୁଇଁ। ଦେଖୁନ୍, ଟିକେ ଟିକେ ଲାଲ୍ ହେଲାକେ ତାପରେ ଏଇଟା ମୁଇଁ ଶାଗ୍ ଦେଇଦେବି ଇହାଦେ। ଆଉ ଫ୍ରେଣ୍ଡସ୍ ମାନେ, ମତେ ଟିକେ ସପୋର୍ଟ କରୁନ୍, ଆପଣଙ୍କର ସପୋର୍ଟ ମତେ ନିହାତି ଦରକାର୍ ଏ। ଆଗକେ ବଢ଼ବାର୍ ଲାଗି ମୁଇଁ ଚାହୁଁଛେଁ, ତ ଆପଣମାନେ ମତେ ସପୋର୍ଟ କରୁନ୍ ପ୍ଲିଜ୍। ଦେଖୁନ୍, ଏଇଟା ଶାଗ୍ ରାନ୍ଧୁଛେଁ, କୁଲେର୍ ଶାଗ୍ ମୁଇଁ ଏନ୍ତି ରାନ୍ଧସିଁ। ଆଉ ମୁଗଫଲି ଦେଇକରି ବି ରାନ୍ଧସନ୍ ବଲସନ୍, ମୁଗଫଲି ବେସାର୍ ଦେଇକରି। ତ ମୁଇଁ କେବେ ତ ଏନ୍ତା ନୁହେଁ ରାନ୍ଧେ, ଏନ୍ତା କରି ରାନ୍ଧସିଁ, ମତେ ଏନ୍ତା ରାନ୍ଧଲେ ଭଲ୍ ଲାଗ୍ସି। ବୋଲି ବେସର ଦେଲେ ବି ଭଲ୍ ଲାଗ୍ସି ବୋଲସନ୍। ବାକି ମୁଇଁ କେଭେ ନୁହେଁ ରାନ୍ଧେ କି ଏନ୍ତାଟା କେଭେ ନୁହେଁ ଖାଏଁ ବି। ମୁଇଁ ଏନ୍ତା କରି ରାନ୍ଧସି। ବରି ବି ଦେସନ୍ ଏଥି, ଉଇଲ୍ ବରି ଦେସନ୍ ଯେ ମୁଇଁ ବରି ବୁରା ନାଇଁ ଦେଇ, ଖାଲି ଉଇଲ୍ ଦେଇକରି ରାନ୍ଧିଥିଲି, ଭଲ୍ ଲାଗୁଥିଲା। ଏଇଟା ମୁଇଁ ଖାଇସାରିଥିଲି ନ ତ ପଛେ ଭଏସ୍ ଓଭର୍ ଦଉଛେଁ, ବଏଲେ ହେଥିର୍ କହୁଛେଁ ଭଲ୍ ଲାଗୁଥିଲା ବୋଲି। ତାପରେ ଇଆଡ଼େ ମୁଇଁ ଇଟା ତେଲ୍ ବସେଇ ଦେଇଛେଁ, ଦେଖୁନ୍। ତେଲ୍ ବି ମୋର୍ ଗରମ୍ ହେଇଯାଇଥିଲା, ଇହାଦେ ପନସ୍କେ ଛାନିଦେବି। କୁଲେର୍ ଶାଗ୍ଟା ଜହ ସେନ୍ତା ମାନେ ଯେତ୍କି ହେତ୍କି ହେସି। ସିଝିଲେ ବି ଯେନ୍ତା ଗୁଟେ ଗୁଟେ ଶାଗ୍ ସିଝିଗଲେ କମ୍ ହେଇଯାଏସି, ଇଟା ନାଇଁ ହୁଏ। ଯେତ୍କି ଥିବା ହେତ୍କି ହିଁ ହେସି, କମ୍ ନାଇଁ ହୁଏ। ଏଟା ଦେଖୁନ୍, ପନସ୍ ମୁଇଁ ଛାନି ନଉଛେଁ। ମଞ୍ଜି ମାନେ ହିଟି ଯାଇଥିଲା ବେଲେ ତାକେ ଭିତରେ ଏନ୍ତା ଦେଇକିରା ଟିକେ ଏନ୍ତା ବିଏ କରିଦଉ, ଗୋଲ୍ ଗୋଲ୍ ବାଗିର୍ କରିଦଉଛେଁ ଆଉ ଛାନୁଛେଁ। ଦେଖୁନ୍ ଏଇଟା। ଆମର୍ ନିନି ବାପା ପନସ୍ ଆନବ ବୋଲେ କେଭେ ନା ଆନନ୍ ବୋଲେ, ଇଟା ଜଣେ ଦେଇଥିଲେ ମତେ ପନସ୍ ଖଣେ ରାନ୍ଧବ ବୋଲି। ଏଥର ଆମେ ପନସ୍ ନୁହେଁ ଖାଉଁ ବୋଇଲି ଯେ, ସେ ମତେ ପଚରି ଆସିଥିଲେ, ପନସ୍ ତରକାରୀ କେନ୍ତେ ରାନ୍ଧସ ତୁମେ ବୋଲିକିରି। ବୋଇଲେ ମୁଇଁ ବୋଇଲି, ପନସ୍ ତରକାରୀ ଦୁଇ ତିନ୍ ପ୍ରକାର ରାନ୍ଧି ହେସି। ଖାଲି ସିଝେଇ କରି ବି ମସଲା ସନ୍ତୁଲି କରି ତରକାରୀ ଯେନ୍ତା କରସନ୍ ହେନ୍ତା କଲେ ବି ହେସି, ନହେଲେ ଏନ୍ତା ଛାନି କରି ବି ମସଲା ଦେଇକରି ତରକାରୀ କଲେ ହେସି, ନହେଲେ ସୋଜ୍ ତାୱା ଥି ଏନ୍ତା ମସଲା ମୁସଲି ସାନି କରି ଭାଜଲେ ବି ହେସି, ଯେ ଭଜା ଖାଏବି ବଲବା। ଆଉ ଯେନ୍ତା କଲେ ହେନ୍ତା ହେସି ବୋଇଲି ବେଲେ, ଆଉ ମୁଇଁ ଥର ତ ପନସ୍ ତରକାରୀ ନୁହେଁ ରାନ୍ଧେ ବୋଇଲି ଯେ, ରାନ୍ଧବ କେଁ ଖଣ୍ଡେ ନେବ ବୋଇଲେ ଯେ, ଦବ ବୋଇଲେ ଯେ, ହେଟା ଖଣ୍ଡେ ଦେଇଥିଲେ ମତେ ଯେ, ପନସ୍ ତରକାରୀ ଆଜିକା ରାନ୍ଧିଥିଲି ମୁଇଁ। ଦେଖୁନ୍, ତାପରେ ଏଇଟା ମୋର୍ ଶାଗ୍ ହେଇଯାଇଥିଲା, ଶାଗ୍କେ ଗୁଟେ ଜାଗାରେ ରଖିଦେଲି। ତାପରେ ପନସ୍ ତରକାରୀ ବସେଇଦେବି ସିଆଡ଼େ। ଦେଖୁନ୍, ଏଟା ପନସ୍ ହେଇଗଲା। ଏଟା ମସଲା ମୁଇଁ କଷୁଛେଁ ପନସ୍ ରାନ୍ଧବାର୍ ଲାଗି। ପଣସ୍ରେ ମୁଇଁ ଆଲୁ ଯୁଡ଼େ ବି ପକେଇ ଦେଇଥିଲି, ମାନେ କାଟି କାଟି, ସେଟାକେ ବି ତେଲ୍ ଥି ଟିକେ ଛାନି ନେଲି। ତାପରେ ଏଇଟା ମୋର୍ ପନସ୍ ତରକାରୀ ରେଡ଼ି ହେଇଗଲା, ଦେଖୁନ୍। ତ ଫ୍ରେଣ୍ଡସ୍, ଭିଡ଼ିଓଟା ଏତ୍କି ଥିଲା, ଭଲ୍ ଲାଗଲେ ଲାଇକ୍ କରବେ। ଆଉ ଏଇଟା ଦେଖୁନ୍, ମୋର୍ ଭାତ୍ ତୁନ୍ ସବୁ ରେଡ଼ି ହେଇଥିଲା, ଖାଇବାର୍ ଲାଗି ବି ବସିଥିଲୁନ। ତ ଭେଟ୍ ପଡ଼ମା ଆଉ ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ରେ। ତ ବାଏ ଫ୍ରେଣ୍ଡସ୍।